Hello everyone, welcome to our channel Maths Beginning. ଆଜି ଆମେ ପଢ଼ମା ସପ୍ତମ ଶ୍ରେଣୀର ପୂର୍ଣ୍ଣ ସଂଖ୍ୟା। ଦେଖୁନ୍, ପୂର୍ଣ୍ଣ ସଂଖ୍ୟା ଅଲରେଡ଼ି ଆମେ ପଢ଼ି ସାରିଲାନ ଷଷ୍ଠ ଶ୍ରେଣୀରେ, ସେତାର ଆମେ ଆଜି ଟିକେ ରିକ୍ୟାପ୍ କର୍ମା ବା ରିମେମ୍ବର କର୍ମା। ତ ପୂର୍ଣ୍ଣ ସଂଖ୍ୟା କାହାକେ କହେମା? 0 ସମେତ ଇଆଡ଼େ ଯାହା ବି ପ୍ଲସ୍ ବାଲେ ଅଛନ୍ ଧନାତ୍ମକ ସଂଖ୍ୟା, ଆଉ ଇଆଡ଼େ ଯାହା ବି ମାଇନସ୍ ବାଲେ ଅଛନ୍ ଋଣାତ୍ମକ ସଂଖ୍ୟାକେ ଆମେ ପୂର୍ଣ୍ଣ ସଂଖ୍ୟା କହେମା। ଯେନ୍ତା କି ପ୍ଲସ୍ ବାଲେକେ ମୁଇଁ କହେନି କାଁ ବୋଲି? ଧନାତ୍ମକ ସଂଖ୍ୟା, ଆଉ ମାଇନସ୍ ବାଲେକେ କହେମା ଆମେ ଋଣାତ୍ମକ ସଂଖ୍ୟା। ତ ଇଟା ଆପଣମାନେ ଜାଣିଥିବାର କଥା, ପୂର୍ଣ୍ଣ ସଂଖ୍ୟା କାହାକେ କହେମା? 0 ସମେତ ଧନାତ୍ମକ ସଂଖ୍ୟା ଆଉ ମାଇନସ୍ ବାଲେ ଋଣାତ୍ମକ ସଂଖ୍ୟାକେ ଆମେ ପୂର୍ଣ୍ଣ ସଂଖ୍ୟା କହେମା। ଆସୁନ୍ ଆମେ ଇହାଦେ ପଢ଼ମା, ପୂର୍ଣ୍ଣ ସଂଖ୍ୟା ମଧ୍ୟରେ ଯୋଗ ପ୍ରକ୍ରିୟାର କାଁ କାଣା ତାର ଧର୍ମ ଅଛେ ଦେଖମା। ଯେନ୍ତା କି ଆମେ ଆଘଲିନୁ ଦେଖିଥିନୁ ସମ୍ବୃତ୍ତି ନିୟମ। ସମ୍ବୃତ୍ତି ନିୟମ ବେଲେ କାଣା? ଇଟା ଆମେ ପୂର୍ଣ୍ଣ ସଂଖ୍ୟାର ପଢୁଛୁଁ। ଦୁଇଟା ପୂର୍ଣ୍ଣ ସଂଖ୍ୟା ଯୋଗ ହେଇକରି ଯଦି ପୂର୍ଣ୍ଣ ସଂଖ୍ୟା ବାହାରଲା ବେଲେ ସମ୍ବୃତ୍ତି ନିୟମ ପାଳନ କରିଛେ ବୋଲି ଆମେ ଜାନମୁ। ଯେନ୍ତା କି 5 ଗୁଟେ ପୂର୍ଣ୍ଣ ସଂଖ୍ୟା, 7 ଗୁଟେ ପୂର୍ଣ୍ଣ ସଂଖ୍ୟା, ଇ ଦୁଇଟାକେ ଯୋଗ କର୍ମା ବେଲେ 5 ଆର୍ 7 12 ହେବେ, ଆର୍ 12ଟା ବି ଗୁଟେ ପୂର୍ଣ୍ଣ ସଂଖ୍ୟା ଏ, ପ୍ଲସ୍ ଅଛେ ବୋଲି ମୁଇଁ ପ୍ଲସ୍ ଦେଇଦେଲି, ନି ଦେଲେ ବି ଚଲବା। ପ୍ଲସ୍ 12 ବି ଗୁଟେ ପୂର୍ଣ୍ଣ ସଂଖ୍ୟା, ଯେହେତୁ ଧନାତ୍ମକରେ ଯାଏସି। ହେନ୍ତା ଦେଖୁନ୍, 6 ନମ୍ବର ଉଦାହରଣକେ ଗୁଟେ ପ୍ଲସ୍ 6 ଅଛେ, ଆଉ ଗୁଟେ ସଂଖ୍ୟା ଅଛେ ମାଇନସ୍ 3 ଅଛେ, ଦୁଇଟା ପୂର୍ଣ୍ଣ ସଂଖ୍ୟା ଏ। ଇମାନକେ ଯୋଗ କର୍ମା ବେଲେ କେତେ ବାହାରିବା? ପ୍ଲସ୍ 3 ବାହାରିବା। 6ରୁ 3 ଗଲେ 3, ଯେନ୍ଟା କି ପ୍ଲସ୍ ବାଲା ବାହାରିବା, ଇଟା ବି ଗୁଟେ ପୂର୍ଣ୍ଣ ସଂଖ୍ୟା। ହେନ୍ତା ଗ ନମ୍ବର ଉଦାହରଣ ଦେଖୁନ୍। ଦେଖୁନ୍, ବଡ଼ ସଂଖ୍ୟା କିଏ? 7 ଏ। 7ରୁ 6 ଗଲେ 1 ହେବା। ଆର୍ ଚିହ୍ନଟା କାହାର ରହେବା? ଯେନ୍ ବଡ଼ ସଂଖ୍ୟା ଥିବା ସେତାର ଚିହ୍ନ, ଯେନ୍ଟା କି ମାଇନସ୍। ତ ମାଇନସ୍ 1 ବି ଗୁଟେ ପୂର୍ଣ୍ଣ ସଂଖ୍ୟା ଏକା ଏ। ଇଟା ଦେଖୁନ୍, ମାଇନସ୍ 4 ଆର୍ ମାଇନସ୍ 5 ଅଛେ, ଦୁଇଟା ଚିହ୍ନ ସମାନ ଅଛନ୍ ବେଲେ ମିଶିଯିବେ, 5 4 9 ହେଇଯିବା, ଆର୍ ଚିହ୍ନ ଯେନ୍ଟା ଥିବା ଦୁଇଟା ସେଟା ଏକା ରହେବା। ମାଇନସ୍ 9 ବି ଗୁଟେ ପୂର୍ଣ୍ଣ ସଂଖ୍ୟା। ଯଦି ମୁଇଁ ଯଦି କହିଥିତି 5 ମାଇନସ୍ 5 ବୋଲିଥିତି, ତ ଇନେ 0 ବାହାରିଥିଲେ ବି ଗୁଟେ ପୂର୍ଣ୍ଣ ସଂଖ୍ୟା ହେଇଥିତା, କାଏଁ କି 0 ବି ପୂର୍ଣ୍ଣ ସଂଖ୍ୟାରେ ଯାଏସି। କିନ୍ତୁ ଇଟା ମାଇନସ୍ ବାଲା ଏ, ସେଟା ବିଯୋଗ ପ୍ରକ୍ରିୟାର ଧର୍ମରେ ପଢ଼ମା। ତ ଇଥିରୁ ଆମେ ଜାନ୍ନା ଯେ ଦୁଇଟା ପୂର୍ଣ୍ଣ ସଂଖ୍ୟାକେ ଯୋଗ କର୍ମା ବେଲେ ଗୁଟେ ପୂର୍ଣ୍ଣ ସଂଖ୍ୟା ଏକା ବାହାରିବା। ତ ଇଥିରୁ ଆମେ ଜାନ୍ନା ଯେ ସମ୍ବୃତ୍ତି ନିୟମ ଯୋଗ ପ୍ରକ୍ରିୟାରେ ପାଳନ କରେ। ତ ସମ୍ବୃତ୍ତି ନିୟମ କାଣା? ପୂର୍ଣ୍ଣ ସଂଖ୍ୟା କ୍ଷେତ୍ରରେ ଯୋଗ ପ୍ରକ୍ରିୟାରେ ପାଳନ କରସି। ଆସୁନ୍ ଇହାଦେ ପଢ଼ମା ଆମେ କ୍ରମ ବିନିମୟୀ ନିୟମ। କ୍ରମ ବିନିମୟୀ ନିୟମ ବେଲେ କାଣା? କ୍ରମ ବଦଲାବାରଟା। ଯେନ୍ତା କି A plus B ଅଛେ, ଇଟାକେ ମୁଇଁ କାଣା ଲେଖି ପାରମି? B plus A ଲେଖି ପାରମି। ତାହେଲେ ଇଟା କ୍ରମକେ ବଦଲା ଯାଉଛେ। ତ ଇନେ ଦେଖୁନ୍, ଉଦାହରଣରେ 3 ଆର୍ 5କେ ଯୋଗ କର୍ମା ବେଲେ 8 ବାହାରିବା। ଯଦି ମନେକର କ୍ରମ ବଦଲେଇ ଦେନି, 3 ଜାଗାରେ ପହଲା 5 ଲେଖିଦେନି, 5 ଜାଗାରେ ତାପରେ 3 ଲେଖିଦେନି, ଫିର୍ ବି ଯୋଗଫଲ କେତେ ହଉଛେ? ସମାନ ଏକା ହଉଛେ। ଦେଖୁନ୍, 8 ଆର୍ ଇଟା ମାଇନସ୍ 7 ଅଛେ, 8ରୁ 7 ଗଲେ 1 ହେବା, ପ୍ଲସ୍ 1। ଇନେ ଦେଖୁନ୍, କ୍ରମ ବଦଲେଇ ଦେନି, 8 ଜାଗାରେ ମାଇନସ୍ 7 ଲେଖିନି ଆର୍ ମାଇନସ୍ 7 ଜାଗାରେ ପ୍ଲସ୍ 8 ଲେଖିନି, କ୍ରମ ଖାଲି ବଦଲେଇ ଦେନି। ତ ଇଟା ବି ସେମ୍ ହେବା, 8ରୁ 7 ଗଲେ ଇନେ ପ୍ଲସ୍ 1 ଏକା ହେବା। ହେନ୍ତା ଇନେ ଦେଖୁନ୍, ମାଇନସ୍ 3 ଅଛେ ଆର୍ ପ୍ଲସ୍ 4 ଅଛେ, 4ରୁ 3 ଗଲେ 1 ହେବା, ପ୍ଲସ୍ 1। ଇଟା ବି 4ରୁ 3 ଗଲେ 1 ହେବା, ପ୍ଲସ୍ 1, ଖାଲି କ୍ରମ ବଦଲା ହେଇଛେ। ମାଇନସ୍ 4, ମାଇନସ୍ 2, ଦୁଇଟା ଚିହ୍ନ ସମାନ ଅଛନ୍, ସେଥିର୍ଲାଗି 4 2 6 ହେବେ, ଆର୍ ଯେନ୍ ଚିହ୍ନ ଥିବା ସେଟା ଏକା ରହେବା, ଯେନ୍ଟା କି 2 3 ମାଇନସ୍ ଅଛେ, ମାଇନସ୍ 6 ହେବା। ହେନ୍ତା ଏଥିନ୍ ବି 4 2 6 ହେବେ, ଆଉ ଚିହ୍ନ ଦୁଇଟାର ମାଇନସ୍ ଅଛେ ବୋଲିକରି ମାଇନସ୍ ଏକା ରହେବେ। ତ ଦେଖୁନ୍, କ୍ରମ ଆମେ ବଦଲାଲା ପରେ ବି ଯୋଗଫଲରେ କିଛି ଇଟା ଭେଦଭାବ ନି ହେବାର୍। ସେଥିର୍ଲାଗି ବୋଲିକରି ଆମେ ଜାନି ପାରନା ଯେ କ୍ରମ ବିନିମୟ ନିୟମ ବି ଯୋଗ ପ୍ରକ୍ରିୟାରେ ପାଳନ କରୁଛେ। ଆସୁନ୍ ଆମେ ଦେଖମା ଇହାଦେ ସହଯୋଗୀ ନିୟମ। ସହଯୋଗୀ ନିୟମ ବେଲେ କାଣା? ଇ ଦୁହି ସଂଖ୍ୟାର ଯୋଗଫଲ ଇ ସଂଖ୍ୟା ସାଙ୍ଗେ ଯୋଗ ହେବା। ହେନ୍ତା ପହଲା ଦୁଇଟା ସଂଖ୍ୟାର ଯୋଗଫଲ ତୃତୀୟ ସଂଖ୍ୟା ସାଙ୍ଗେ ଯୋଗ ହେବା। ଯଦି ଯୋଗଫଲ ସେମ୍ ବାହାରଲା, ବେଲେ ଇନେ ବି ସହଯୋଗୀ ନିୟମ ପାଳନ କରୁଛେ ବୋଲି ଆମେ ଜାନମା। ତ ଦେଖୁନ୍, ଇନେ ମାଇନସ୍ 3 ଅଛେ, ମାଇନସ୍ 3କେ ମାଇନସ୍ 3 ରହେବା, ପ୍ଲସ୍ 5 ଆର୍ 2 ମିଶିଗଲେ 7 ହେଇଯିବା, ମାଇନସ୍ 7 ହେଇଯିବା। ତାପରେ ଇକ୍ୱାଲ୍ ଟୁ ଇଟା ଅଛେ, ଇଆଡ଼ଟା ବି ସଲ୍ଭ କର୍ମା। ପହଲା ଇଟାକେ ସଲ୍ଭ କରିଦଉଁ। 7 ଆର୍ 3 ମିଶିକରି କାଣା ହେଇଯିବା? 10 ହେଇଯିବା। ମାଇନସ୍ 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 ଏକା ରହେବା, ଯେହେତୁ ଇଟା ପ୍ଲସ୍ ହଉଛେ। ତ ଇଆଡ଼େ ଆଗକେ କର୍ମା। ଦେଖୁନ୍, 5 ଆର୍ 3 8 ହେଇଯିବା, ମାଇନସ୍ 8, ଯେହେତୁ ଦୁଇଟା ସମାନ ଚିହ୍ନ ଅଛେ ବୋଲିକରି ପ୍ଲସ୍ ହେଇଗଲେ ମାଇନସ୍ 8 ହେଲା। ତାପରେ ଦେଖୁନ୍, ଇନ ପ୍ଲସ୍ ମାଇନସ୍ 2 ଅଛେ, ତ ଇନେ ମିଶିଯିବେ, 8 ଆର୍ 2 10 ହେଇଯିବା, ଆର୍ ଇଟା ମାଇନସ୍ ଚିହ୍ନ, ଯେହେତୁ ଦୁଇଟା ମାଇନସ୍ ଅଛେ ବୋଲିକରି ମାଇନସ୍ ଏକା ହେବେ। ତ ଇଆଡ଼େ ଲେଫ୍ଟ ସାଇଡ୍ ବି ମାଇନସ୍ 10 ବାହାରଲା, ରାଇଟ୍ ସାଇଡ୍ ବି ମାଇନସ୍ 10 ବାହାରଲା ବୋଲିକରି ଆମେ ଜାନମା ଯେ ସହଯୋଗୀ ନିୟମ ବି ଯୋଗ ପ୍ରକ୍ରିୟାରେ ପାଳନ କରେ। ଯେହେତୁ ଇଟା କାଣା, ଇଟା ପୂର୍ଣ୍ଣ ସଂଖ୍ୟା କ୍ଷେତ୍ରରେ ସହଯୋଗୀ ନିୟମ ବି ଏଥିରେ ପାଳନ। ଶୂନକେ ଯୋଗାତ୍ମକ ଅଭେଦ କାଏଁ କହେସନ୍ ଯେ ଇହାଦେ ଆମେ ଦେଖମା। ତ ଦେଖୁନ୍, ମୁଇଁ କୌଣସି ପୂର୍ଣ୍ଣ ସଂଖ୍ୟାଟେ ନେଇଗନି ଆର୍ ସେଥିରେ ଶୂନ ଯୋଗ କରନି, ତ ଯୋଗଫଳ କାଣା ବାହାରଲା? ସେହି ସଂଖ୍ୟା ବାହାରଲା। ଦେଖୁନ୍, 5 ଥିଲା, 5 ବାହାରଲା। ଭାବି ନଉନ୍, 78 ନେଇଗନି, ଏଥିରେ ଯୋଗ କରନି ଶୂନ, ତ ଇନେ ବି 78 ଏକା ବାହାରଲା। କିନ୍ତୁ କୌଣସି ଆମେ ଯଦି ମାଇନସ୍ ସଂଖ୍ୟା ବି ନେଇଗନା, ଭାବି ନଉନ୍ ମାଇନସ୍ 10 ନେଇଗନା, ଆର୍ ଏଥିନ୍ ଶୂନ ଯୋଗ କରିଦେନା ବେଲେ ମାଇନସ୍ 10 ଏକା ବାହାରୁଛେ। ତ ଏଥିରୁ ଆମେ ଜାନନା ଯେ ଭାବି ନଉନ୍ a କେ ଯଦି ପୂର୍ଣ୍ଣ ସଂଖ୍ୟା ନେନା, ଆର୍ ଇଥିନ୍ ଆମେ ଶୂନ ଯୋଗ କରନା ବା ଶୂନ ଥିନ୍ ପୂର୍ଣ୍ଣ ସଂଖ୍ୟା a ଯୋଗ କରନା ବେଲେ ସବୁବେଲେ ସେହି ସଂଖ୍ୟା ଏକା ବାହାରୁଛେ। ସେଥିର୍ ଲାଗି ବୋଲି କହେସୁଁ ଆମେ ଶୂନକୁ ଯୋଗାତ୍ମକ ଅଭେଦ। ଆପଣମାନେ ବୁଝଲେ, ଯେ କୌଣସି ସଂଖ୍ୟା ବି ନେନା ପୂର୍ଣ୍ଣ ସଂଖ୍ୟା, ଆର୍ ସେଥିରେ ଶୂନ ଯୋଗ କରନା ବେଲେ ସେହି ସଂଖ୍ୟା ଏକା ଆମେ ପାଉଛୁଁ। ଯେନ୍ତା କି ମାଇନସ୍ 10 ରେ ଶୂନ ଯୋଗ କରନା ମାଇନସ୍ 10 ପାଏନା, 78 ରେ ଶୂନ ଯୋଗ କରନା 78 ପାଏନା। ସେଥିର୍ ଲାଗି ବୋଲିକରି a କେ ଯଦି ଆମେ ପୂର୍ଣ୍ଣ ସଂଖ୍ୟା ନେମା ଆର୍ ସେଥିରେ ଶୂନ ଯୋଗ କରମା ବେଲେ ସେହି ସଂଖ୍ୟା ଏକା ପାଉଛୁଁ। ସେଥିର୍ ଲାଗି କହେସନ୍ ଶୂନକୁ ଯୋଗାତ୍ମକ ଅଭେଦ। ଯୋଗାତ୍ମକ ବିଲୋମୀ ବା ବିଲୋମୀ ନିୟମ କାଣା ଯେ ଆମେ ଦେଖମା। ଦେଖୁନ୍, ଯଦି ମୁଇଁ କହେନି ପ୍ଲସ୍ 4, ପ୍ଲସ୍ 4 ର ବିପରୀତ ସଂଖ୍ୟା ମୁଇଁ କହେନି, ବିପରୀତ ସଂଖ୍ୟା ବାହାର କରୁନ୍ ବେଲେ ଆପଣ କହେବେ ଯେ ମାଇନସ୍ 4 ବୋଲିକରି। ପ୍ଲସ୍ 4 ର ବିପରୀତ ମାଇନସ୍ 4 ହେବା। ଯଦି ମୁଇଁ ଇନେ କହେନି ମାଇନସ୍ 8 ର ବିପରୀତ ସଂଖ୍ୟା କହୁନ୍ ବନି ବେଲେ ଆପଣ କହେବେ ପ୍ଲସ୍ 8 ବୋଲିକରି। ତ ଇନେ ଆପଣମାନକେ ଇଟା ଦେଖବାର ଅଛେ ଯେ ଇ ଦୁହି ସଂଖ୍ୟାକେ ଯଦି ଆମେ ପ୍ଲସ୍ କର୍ମା, ପ୍ଲସ୍ 4 ପ୍ଲସ୍ ମାଇନସ୍ 4, ବେଲେ ଇ ଦୁହି ବିପରୀତ ସଂଖ୍ୟାକେ ଆମକେ ଯୋଗ କରବାର ଅଛେ। ଆର୍ ଯୋଗଫଳ କାଣା ବାହାରୁଛେ ଦେଖୁନ୍, 4ରୁ 4 ଗଲେ 0 ବାହାରୁଛେ। ହେନ୍ତା ଇ ଦୁହି ସଂଖ୍ୟାକେ ଦେଖୁନ୍ ଯୋଗ କର୍ମା, ମାଇନସ୍ 8 ପ୍ଲସ୍ ପ୍ଲସ୍ 8, ଇ ଦୁହିଟା ଯୋଗ କଲେ ବି ଯୋଗଫଳ କାଣା ବାହାରୁଛେ? 0 ଏକା ବାହାରୁଛେ। ତ ଆମେ ଇଟା ଜାନନା ଯେ ଦୁଇଟା ବିପରୀତ ସଂଖ୍ୟାକେ ଯୋଗ କର୍ମା ବେଲେ ଯୋଗଫଳ ସର୍ବଦା 0 ବାହାରିବା। ଇଟାକେ କହେସୁଁ ଆମେ ଯୋଗାତ୍ମକ ବିଲୋମୀ ବା ବିଲୋମୀ ନିୟମ। ଇଟା ଆମେ ଇହାଦେ ଇଟା ଦେଖମା ଯେ ଇଟାକେ ଆମେ କେନ୍ତା ଦର୍ଶେଇ ପାରମା। a କେ ଯଦି ଆମେ ପୂର୍ଣ୍ଣ ସଂଖ୍ୟା ନେନା, ତ a plus minus a, ବା ଯଦି ଆମେ ଏନ୍ତା ଲେଖମା ଇଟାକେ, ମାଇନସ୍ a plus a ସମାନ କାଣା ହେବା? 0 ହେବା। ବଏଲେ ଇ a ଟା ଇଟା ପ୍ଲସ୍ ବାଲା, ଯେନ୍ଟା କି ଭାବିନଉନ୍ 4, ଆର୍ ମାଇନସ୍ a ବାଲା ଯେନ୍ଟା ମାଇନସ୍ 4, ଇ ଦୁହିଟା ଯୋଗ ହେବେ ବା ଇ ଦୁହିଟା ଯୋଗ ହେବେ ବଏଲେ ଦୁହିଟା ମିଶିକରି କାଣା ହେବା? ଯୋଗଫଳ 0 ଏକା ହେବା। ଇଟାକେ ଆମେ ଏନ୍ତା ହିସାବେ ବି ଦର୍ଶେଇ ପାରମା। ଆସୁନ୍ ଇହାଦେ ଆମେ ଦେଖମା ପୂର୍ଣ୍ଣ ସଂଖ୍ୟା ମଧ୍ୟରେ ବିଯୋଗ ପ୍ରକ୍ରିୟାର କାଁ କାଁ ଧର୍ମ ଅଛେ ଆମେ ଦେଖମା। ଦେଖୁନ୍, ଏଥିରେ ବି ସମ୍ବୃତ୍ତି ନିୟମ ଅଛେ, ଏଥିରେ ଆମକେ ବିଯୋଗ ଏକା କରବାର ଅଛେ। ଦେଖୁନ୍, 5ରୁ ବିଯୋଗ କର୍ମି କେତେ? 3କେ। ତ 5ରୁ 3 ଗଲେ କାଣା ହେଇଯିବା? 2 ହେଇଯିବା। ଆର୍ ବଡ଼ ସଂଖ୍ୟା କିଏ? ପ୍ଲସ୍ 5 ଏ, ସେଥିର୍ଲାଗି ତାର୍ ଚିହ୍ନ ଏକା ରହେବା। ଇନେ ଦେଖୁନ୍, 8 ଅଛେ, ଆର୍ ଇନେ ମାଇନସ୍, ଇଟା ଯେନ୍ ବନ୍ଧନୀ ଅଛେ, ହେଟାକେ ଇଣ୍ଟୁ କହେସୁଁ। ଇଣ୍ଟୁ ମାଇନସ୍, ମାଇନସ୍ ଇଣ୍ଟୁ ମାଇନସ୍ କାଣା ହେଇଯାସି? ପ୍ଲସ୍ ହେଇଯାସି। ବଏଲେ 8 ଆର୍ 2 ମିଶିଗଲେ କାଣା ହେଇଯିବା ଇନେ? 10 ହେଇଯିବା। ମାଇନସ୍ ଇଣ୍ଟୁ ମାଇନସ୍ କାଣା ହେସି? ପ୍ଲସ୍ ହେଇଯାସି। ଇତାର କ୍ଲାସ୍ ମୁଇଁ ଅଲରେଡି କରିଛେଁ ସାଇନ୍ ଉପରେ, ଚିହ୍ନା ଉପରେ, ସେଟା ଆପଣମାନେ ଦେଖିନେବେ। ତ ପ୍ଲସ୍ 8 ଆର୍ ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍ ହେଇଯିବା, 8 ଆର୍ 2 ମିଶିକରି ଇନେ 10 ହେଇଯିବା, ପ୍ଲସ୍ 10। ଇନେ ଦେଖୁନ୍, ଇନେ ପ୍ଲସ୍ 2 ଅଛେ, ମାଇନସ୍ ଇଣ୍ଟୁ ପ୍ଲସ୍ କାଣା ହେସି? ମାଇନସ୍ ହେଇଯାସି। ବଏଲେ ଇଟା ମାଇନସ୍ 5 ଆର୍ ଇଟା ପ୍ଲସ୍ 2 ଏ। 5ରୁ ଯେତେବେଲେ 2 ଯିବା, 3 ହେବା, କିନ୍ତୁ ବଡ଼ ଚିହ୍ନ କାହାର ରହେବା? ମାଇନସ୍‌ର, ସେଥିର୍ଲାଗି ମାଇନସ୍ 3। ଇନେ ଦେଖୁନ୍, ଇଟା ବି ମାଇନସ୍ ଆର୍ ଇଟା ବି ମାଇନସ୍, କିନ୍ତୁ ଇଟାକେ ଚିହ୍ନ ସାଇନ୍ ଚେଞ୍ଜ ହେବା, ଯେହେତୁ ବନ୍ଧନୀ ଅଛେ, ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍ ହେଇଯିବା। ତ ପ୍ଲସ୍ 4ରୁ ମାଇନସ୍ 3 ଗଲେ ପ୍ଲସ୍ 1 ହେଇଯିବା। ଇଟା ଦେଖୁନ୍, ମାଇନସ୍ ଅଛେ, ଇଟା ମାଇନସ୍, ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍, ଇଟା ପ୍ଲସ୍ 2। 5ରୁ 2 ଗଲେ 3 ହେବା, କିନ୍ତୁ ଚିହ୍ନ କେନ୍ ସଂଖ୍ୟା ବଡ଼ ଅଛେ? ପ୍ଲସ୍, ମାଇନସ୍ 5 ବଡ଼ ଅଛେ, ସେଥିର୍ଲାଗି ଇନେ ଆମେ ମାଇନସ୍ ଚିହ୍ନ ଲଗାମା। ଇନେ ଦେଖୁନ୍, ମାଇନସ୍ ମାଇନସ୍ ମାଇନସ୍, ମାଇନସ୍ ଇନଟୁ ମାଇନସ୍ କାଣା ହେଇଯିବା? ପ୍ଲସ୍ ହେଇଯିବା। ଇଟା ମାଇନସ୍ ହେ, ଇଟା ପ୍ଲସ୍ ହେ ବେଲେ ଦୁଇଟା କଟିଯିବେ ଆରୁ କେତେ ହେଇଯିବା? ଶୂନ ହେଇଯିବା। ତ ଯାହା ବି ଆମେ ଉଦାହରଣ ଦେଖନା, ଦୁଇଟା ପୂର୍ଣ୍ଣ ସଂଖ୍ୟାକେ ଆମେ ବିଯୋଗ କରମା ବେଲେ ବିଯୋଗ ଫଲ ସର୍ବଦା କାଣା ବାହାରୁଛେ? ଗୁଟେ ପୂର୍ଣ୍ଣ ସଂଖ୍ୟା ଏକା ବାହାରୁଛେ। ସେଥିର୍ ଲାଗି ବୋଲିକରି ସମ୍ବୃତ୍ତି ନିୟମ ବିଯୋଗ ପ୍ରକ୍ରିୟାରେ ବି ପାଲନ କରେ। ତ ଏଥିରେ ବି ସମ୍ବୃତ୍ତି ନିୟମଟା ପାଲନ କରୁଛେ। କ୍ରମ ବିନିମୟ ନିୟମ ପାଲନ କରୁଛେ କି ନି କରବା ଯେ ବିଯୋଗ ପ୍ରକ୍ରିୟାରେ, ଆସୁନ୍ ଦେଖମା। ଦେଖୁନ୍, ଇଟାକେ ଉଦାହରଣରେ ବୁଝମା। ଗୁଟେ ପୂର୍ଣ୍ଣ ସଂଖ୍ୟା ନେନି 5 ଆର୍ ମାଇନସ୍ ପ୍ଲସ୍ 3 କରମା। ଆର୍ ଇଟାକେ ଆମେ କାଁ କରମା? କ୍ରମ ବଦଲେଇ ଦେମା। କ୍ରମ ବଦଲେଇ ଦେମା ବେଲେ ପ୍ଲସ୍ 5 ଜାଗାରେ ପ୍ଲସ୍ 3କେ ରଖିଦେମା। ଆଉ ଚିହ୍ନଟା ଇଟା ସେମ୍ ରହେବା, ଯେହେତୁ ଆମକେ ବିଯୋଗ କରବାର ଅଛେ। ଆଉ ଇନେ ପ୍ଲସ୍ 5 ଅଛେ, ତ ଇନେ ପ୍ଲସ୍ 5 ରଖିଦେମା। ତ ପହଲା ଇଟାକେ ସଲଭ କରୁନ୍। ପ୍ଲସ୍ 5କେ ପ୍ଲସ୍ 5, ମାଇନସ୍ ଇନଟୁ ପ୍ଲସ୍ କାଣା ହେସି? ମାଇନସ୍ ହେସି। ତ ଦେଖୁନ୍, ବଡ଼ ସଂଖ୍ୟା କିଏ? 5 ଏ, 5ରୁ 3 ଗଲେ 2, ଇଟା ପ୍ଲସ୍ 2 ବାହାରିଲା। ତାପରେ ଆସୁନ୍ ରାଇଟ୍ ସାଇଡ୍‌କେ ଦେଖମା। ଇନେ ପ୍ଲସ୍ 3 ଅଛେ, ପ୍ଲସ୍ 3 ରହେଲା, ମାଇନସ୍ ଇନଟୁ ପ୍ଲସ୍ ମାଇନସ୍ ହେସି, ମାଇନସ୍ 5। ତ ଇନେ ଦେଖନା ଯେ 5ରୁ 3 ଗଲେ 2 ହେଲା, କିନ୍ତୁ ବଡ଼ଟା ଚିହ୍ନା କିଏ ରହେବା? ମାଇନସ୍‌ର ରହେବା, ସେଥିର୍ ଲାଗି ମାଇନସ୍ ହେଇଯିବା। ଯେହେତୁ 5 ବଡ଼ ଏ, ତାର ଚିହ୍ନା ରହିଛେ ମାଇନସ୍, ସେଥିର୍ ଲାଗି ମାଇନସ୍ ହେଇଯିବା। ତ ଇନେ ଆମେ ଦେଖନା ପ୍ଲସ୍ 2 ଆର୍ ମାଇନସ୍ 2 ଦୁଇଟା ସମାନ କେ? ନି ସେ, ସେଥିର୍ ଲାଗି କାଣା କରମା? ଇଟା not equal to ହେଇଯିବା। ତ ଇନେ କାଣା ହେଇଗଲା? ତ ଇନେ କାଣା ହେଇଗଲା? ବିଯୋଗ ପ୍ରକ୍ରିୟାରେ କ୍ରମ ବିନିମୟ ନିୟମ ପାଳନ କରେ ନାହିଁ, ପାଳନ କରେ ନାହିଁ। ତ ଆପଣମାନେ ଦେଖିପାରିଲେ, ଦେଖୁନ୍, ପ୍ଲସ୍ 2 ଆର୍ ମାଇନସ୍ 2କେ ଦୁଇଟା ସମାନ ନିସେ। ପ୍ଲସ୍ 2 ବେଲେ ଆମକେ ଲାଭ ହଉଛେ ଆର୍ ମାଇନସ୍ 2 ବେଲେ ଆମର କ୍ଷତି ହଉଛେ, ସେଥିର୍ଲାଗି ଦୁଇଟା ସମାନ ନିସେ। ସେଥିର୍ଲାଗି ବୋଲିକରି କ୍ରମ ବିନିମୟ ନିୟମ ବିଯୋଗ ପ୍ରକ୍ରିୟାରେ ପାଳନ ନି କରବା। ବିଯୋଗ ପ୍ରକ୍ରିୟାରେ ସହଯୋଗ ନିୟମ ପାଳନ କରୁଛେ କି ନି କରବା ଯେ ଆସୁନ୍ ଆମେ ଦେଖମା। ତ ଦେଖୁନ୍, ଇଆଡ଼େ ସଂଖ୍ୟା ଲେଖା ହେଇଛେ, ପ୍ରଥମ ସଂଖ୍ୟା ଦ୍ୱିତୀୟ ଆଉ ତୃତୀୟ ବିଯୋଗ ହେଇକରି ଇତାର ସାଙ୍ଗେ ବିଯୋଗ ହେବେ। ହେନ୍ତା ପ୍ରଥମ ଆଉ ଦ୍ୱିତୀୟ ସଂଖ୍ୟା ବିଯୋଗ ହେଇକରି ଇ ତୃତୀୟ ସଂଖ୍ୟା ସାଙ୍ଗେ ବିଯୋଗ ହେବେ। ତ ପହଲା ଏଇଟା କର୍ମା ଆମେ, ପ୍ଲସ୍ 3କେ ପ୍ଲସ୍ 3 ଲେଖମା। ଦେଖୁନ୍, ଇନେ ମାଇନସ୍ ଚିହ୍ନ ଅଛେ, ମାଇନସ୍ 5, ମାଇନସ୍ ଇନଟୁ ପ୍ଲସ୍ ମାଇନସ୍ ହେସି ବେଲେ ମାଇନସ୍ 5, ମାଇନସ୍ 5ରୁ 2 ଗଲେ କେତେ ରହେବା? ମାଇନସ୍ 3 ରହେବା। ତ ଇନେ କାଣା ହେଇଯିବା? ମାଇନସ୍ 3 ହେଇଯିବା। ତାପରେ ଇଆଡ଼େ ଅଛେ, ଏଟା କର୍ମା। ଏଟା ଦେଖୁନ୍, ପ୍ଲସ୍ 3କେ ପ୍ଲସ୍ 3 ରହେବା, ମାଇନସ୍ ଇନଟୁ ମାଇନସ୍ କାଣା ହେଇଯିବା? ପ୍ଲସ୍ ହେଇଯିବା। ତ ଇନେ କାଣା ହେଇଗଲା? 3 ଆର୍ 3 ମିଶିକରି ପ୍ଲସ୍ 6 ହେଇଗଲା। ଇହାଦେ ଆମେ ଇଆଡ଼େ ରାଇଟ୍ ସାଇଡ୍ ବାଲା କର୍ମା। ଦେଖୁନ୍, ଇନେ ପ୍ଲସ୍ 3 ଅଛେ, ମାଇନସ୍ ଇନଟୁ ପ୍ଲସ୍ ମାଇନସ୍ ହେସି ଆସି, ତ 3ରୁ 2 ଗଲେ ପ୍ଲସ୍ 1 ହେଇଯିବା। ଆଉ ଇନେ ମାଇନସ୍ ଚିହ୍ନ ଅଛେ, ଆର୍ ଇଟା ପ୍ଲସ୍ 5 ଅଛେ। ତ ଆଗକେ ଯେତେବେଲେ କର୍ମା ଆମେ ଦେଖମା, ମାଇନସ୍ ଇନଟୁ ପ୍ଲସ୍ ମାଇନସ୍ ହେବା, ମାଇନସ୍ 5ରୁ ପ୍ଲସ୍ 1 ଗଲେ କେତେ ହେଇଯିବା? ମାଇନସ୍ 4 ହେଇଯିବା। ତ ଇନେ ବାହାରଲା ପ୍ଲସ୍ 6 ଆର୍ ଇନେ ବାହାରଲା ମାଇନସ୍ 4। ତ ପ୍ଲସ୍ 6 ଆର୍ ମାଇନସ୍ 4 ଦୁଇଟା ସମାନ ଏ କେଁ? ନି ସେ, ଗୁଟେ ତ ଲାଭ ଏ ଆର୍ ଗୁଟେ କ୍ଷତି ଏ, ଆର୍ ହେନ୍ତା ସଂଖ୍ୟାରେ ବି ସମାନ ନି ସେ, ସେଥିର୍ଲାଗି not equal to. ତ ଆମେ କହିପାରମା ଯେ ସହଯୋଗୀ ନିୟମ ବି ବିଯୋଗ ପ୍ରକ୍ରିୟାରେ ପାଳନ କରେ ନାହିଁ। କାହାର କ୍ଷେତ୍ରରେ? ଇଟା ପୂର୍ଣ୍ଣ ସଂଖ୍ୟା କ୍ଷେତ୍ରରେ। ପୂର୍ଣ୍ଣ ସଂଖ୍ୟା କ୍ଷେତ୍ରରେ ସହଯୋଗୀ ନିୟମ ବି ପାଳନ କରେ ନାହିଁ। ଯେନ୍ତା ଶୂନକେ ଆମେ ଯୋଗ ପ୍ରକ୍ରିୟାରେ ଯୋଗାତ୍ମକ ଅଭେଦ କହେନା, ହେନ୍ତା ବିଯୋଗ ପ୍ରକ୍ରିୟାରେ ଅଭେଦ ନିୟମରେ ପାଳନ କରୁଛେ କେଁ? ଦେଖୁନ୍, ଭାବି ନଉନ୍ ମୁଇଁ ଗୁଟେ 5ରୁ 0କେ ବିଯୋଗ କରନି ଆଉ 0କେ 5ରୁ ବିଯୋଗ କରନି ବଏଲେ ଦୁହିଟା ଉତ୍ତର ସମାନ ବାହାରିବେ କେଁ? ଦେଖୁନ୍ ତ, 5ରୁ 0 କାଟଲେ ଇନେ ବାହାରୁଛେ 5, 0ରୁ 5 କାଟଲେ ଇନେ ବାହାରୁଛେ ମାଇନସ୍ 5। ପ୍ଲସ୍ 5 ଆର୍ ମାଇନସ୍ 5 ଦୁଇଟା ସମାନ ଏ କେଁ? ଗୁଟେ ତ ଆମକେ ଲାଭ ଦେସି ପ୍ଲସ୍ ବେଲେ, ଆର୍ ଗୁଟେ ଆମକେ କ୍ଷତି ଦେସି, ତ ଦୁଇଟା ସମାନ ହେଇ ନି ପାରନ୍, ତ not equal to. କିନ୍ତୁ ଯୋଗ ପ୍ରକ୍ରିୟାରେ ଶୂନକେ ଯୋଗାତ୍ମକ ଅଭେଦ ଇଥର ଲାଗି କହେନା, କାଏଁ କି ଯଦି 5ରେ ମୁଇଁ 0କେ ଯୋଗ କରମି କିମ୍ବା 0ରେ ଯଦି ମୁଇଁ 5କେ ଯୋଗ କରମି, ଯୋଗଫଲ ସେମ୍ ଏକା ବାହାରୁଥିଲା, ଯୋଗଫଲ ସବୁବେଲେ ସମାନ ଏକା ବାହାରୁଥିଲା। କିନ୍ତୁ ଇନେ ବିଯୋଗ ଫଲ ଦେଖୁନ୍ ଅଲଗ ଅଲଗ ବାହାରଲା ବୋଲିକରି ଇନେ ଅଭେଦ ନିୟମଟା ପାଳନ କରେ ନାହିଁ, ପାଳନ କରେ ନାହିଁ। ତ ଆମେ ଏଥିରୁ ଇଟା ଜାନନା ଯେ ବିଯୋଗ ପ୍ରକ୍ରିୟାରେ ଅଭେଦ ନିୟମଟା ପାଲନ ନି କରବାର, ଯୋଗ ପ୍ରକ୍ରିୟାରେ କରସି।